Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ଆଉ ଆଜି ହଉଛେ ସୋମବାର, ତ ସୋମବାର ଦିନରେ ମୁଇଁ କାଣା କାଣା କରୁଛେଁ, ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କର୍ମା, ଆପଣମାନକେ ସବୁ ସେୟାର କର୍ମି। ତ ମୋର୍ କାନର ରିଙ୍ଗ କେନ୍ତା ଲାଗୁଛେ ବତାବେ କମେଣ୍ଟ କରି କରି। ଟିକେ ବଡ ବଡ ଲାଗୁଛେ ମତେ ଯେ, କିନ୍ତୁ ଏଇଟା ପିନ୍ଧିଛେଁ ବୋଲି ଏନ୍ତା ଲାଗୁଛେ, ନାଇଁ ହେଲେ ଠିକ୍ ଅଛେ। ମାନେ ମୋର୍ ଇ ଆଙ୍ଗ୍ଠିରେ ଏତ୍କି ଦୂର ଆସୁଥିଲା କହୁନ୍ ତ, ତ ସେଥିଲାଗି ବୋଲି ଭଲ୍ ଲାଗୁଛେ ମତେ। ଆଉ କାନଟା ତ ମତେ ଲାଗ୍ସି ଚିଅଉଛେ ଟିକେ ଟିକେ। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ତ ମୁଇଁ ସକାଲୁ ଗଧା ବୁଡ଼ା ସାରିକରି, ଝାଡୁ ପୋଛା ବର୍ତନ ସବୁ ସାରିକରି, ପୂଜା ପାଠ ସାରିକରି ନାସ୍ତା ବି ସାରିଲିନ। ତ ଏଛିନିକା ଭାତ ବସେଇଛେଁ, ଭାତ ଆଉ ଦାଇଲ ବସେଇ ଦେଇଛେଁ, ଆଉ ପୁଟଲ ଆଲୁ ଭଜା କରମି କହୁନ୍ ତ। ବହୁତ ଦିନ ହେଲାନ ପୁଟଲଟା ଅଛି। କେବେ ଯାଇଥିନୁ ଆମେ ବଜାର ଯାଇଥିନୁ ଆମେ ବୋଧେ, ମାନେ 8 ଦିନ ହେଇଗଲାନ ବଜାର ଯିବାର ଲେଖେ ଲାଗୁଛେ, 8 ଦିନ ନିହା ହେଇକି। ଆଜ୍ ସୋମବାର ବେଲେ ମୁଇଁ ଗଲା କେଭେ ରହିଥିଲି ଗା? ତ ସୋମବାର ଦିନେ ହିଁ, ସୋମବାର ଦିନେ ନି, ମଙ୍ଗଳବାର କି ବୁଧବାର ଦିନ ବଜାର ଯାଇଥିନୁ। ତ ଆଜକା ସୋମବାର ହେଲାନ, ତ ହେତ୍କି ଦିନର ପୁଟଲଟା ଅଛେ ନ, ତ ଗୁଟେ ପୁଟଲ ଖାଲି ପାଚି ଯାଇଥିଲା, ବାକି ସବୁ ଭଲ୍ ଅଛେ। ତ ସେଟା ମାନକେ ମୁଇଁ ଏଛିନିକା କାଟିଛେଁ, ପୁଟଲ ଆଲୁ ଭଜା କରିଦେମି ଆଉ ଦାଇଲ ରାନ୍ଧିଦେମି। ଆଉ ଅଣ୍ଡା ଅଛେ କହୁନ୍ ତ, ମୋର୍ ହଜବେଣ୍ଡ ଯଦି ହେଟା ମାନେ ହେତି ତ ଖାଇବାର ପସନ୍ଦ ନି କରନ୍ ଲେଖେ ଲାଗୁଛେ ଯାହା, ତାକର୍ ଲାଗି ଅଣ୍ଡା ବନେଇଦେମି, ମୁଇଁ ପୁଟଲ ଆଲୁ ଭଜାରେ ଖାଇଦେମି। ତ ପୁଟଲ ଆଲୁ ଭଜା ଆଉ ଦାଇଲରେ କହୁନ୍ ତ। ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ମୁଇଁ ବ୍ୟାକ୍ କ୍ୟାମେରା କରି ଆପଣମାନକୁ ଦେଖଉଛେଁ, ମୁଇଁ ଭାତ ଆଉ ଦାଇଲ ବସେଇଛେଁ। ତ ଚାଲୁନ୍ ଫିର୍ ବ୍ୟାକ୍ କ୍ୟାମେରାରେ ମୁଇଁ କଥା ହଉଛେଁ ଆପଣଙ୍କର। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ପୁଟଲ ଆଲୁ କାଟି କରି ମୁଇଁ ରଖିଦେଇଛେଁ ମଗରେ ପାଏନ୍ ଦେଇକରି। ଥରେ ଧୁଇଛେଁ, ଆଉ ଥରେ ପାଏନ୍ ଅଛେ। ଆଉ ଇଟା ଭାତ ଫୁଟୁଛେ, ଇନ ଦାଇଲ ବସା ହେଇଛେ। ତ ଏତ୍କି। ତ ଫ୍ରେଣ୍ଡସ୍, ମୁଇଁ ରାନ୍ଧି ସାରିଲିନ, ଇଥି ପୁଟଲ ଆଲୁ ଭଜା ଅଛେ, ଦେଖେଇ ଦଉଛେଁ। ଇଥି ଦାଇଲ ଅଛେ। ତ ଇଟା ଭାତ ଅଛେ। ତ ସାରିଲି ମୁଇଁ ରାନ୍ଧି। ତ ଫ୍ରେଣ୍ଡସ୍, ମୁଇଁ ରାନ୍ଧି ସାରିଲି, ଏଛିନିକା ମୋର୍ ହଜବେଣ୍ଡ ଡ୍ୟୁଟିରୁ ଆସବେ, ହେଲେ ଗାଧବେ ବୁଡ଼ବେ, ଖାଏମୁ ଆମେ। ତ ଚାଲୁନ୍ ପରେ ଫେର୍ କଥା ହେମି। ଏଛିନିକା ଆଉ କାଣା କଥା ହେମି କହୁନ୍? ରନ୍ଧା ବଢ଼ା ସବୁ ସାରିଲା। କାଣା ପୁଟଲ ଆଲୁ ଭଜାର ରେସିପି କାଣା ଦେମି କହିକରି ହେଥିଲେ ନି ଦେଇ, ସମସ୍ତେ ତ ଜାନିଛନ୍ ହେଟା ଭାଜି। ତ କିଛି ନୂଆ ନୂଆ ରେସିପି ଯଦି ହେବା ହେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ନେକ୍ସଟ ଭିଡିଓ, ମାନେ ଅଲଗା ଅଲଗା ଭିଡିଓରେ କହୁନ୍ ତ। ତ ଚାଲୁନ୍ ଫେର୍ ଟିକେ ପରେ କଥା ହେମି। ମୋର୍ ହିସାବ କିତାବ ଟିକେ ଅଛେ, ଦେଖୁନ୍ ମୋର୍ ଡାଏରୀଟା, ଇଟା ଗୁଟେ, ଆଉ ଇ ବଡ଼ ଡାଏରୀଟା କରିବି, ଇ ଦୁଇଟାଟା ମୋର୍ ଏ, ଆଉ ଇଟା ପତଲାଟା ମୋର୍ ହଜବେଣ୍ଡର ଏ, ଆଉ ଇଟା ନୂଆଟା ଗୁଟେ ଅଛେ କହୁନ୍ ତ, ୟୁଜ୍ ନିହା କରୁଁ। ତ ମୋର୍ ହିସାବ କିତାବ ଟିକେ ଅଛେ, ମୁଇଁ ହିସାବ କିତାବ କରସି, ତାରପରେ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେଉଛେ। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବେ, ଆମେ ବୁଲି ଯିବାର୍ ଲାଗି ବାହାରି ଗଲୁ ଆଉ ଯାଉଛୁଁ। ଇଟା ମୁଇଁ ଆଉ କିଛି ବି ଭିଡିଓ ନି କରି କହୁନ୍ ତ। ମୋର୍ ହଜବେଣ୍ଡ ଆସିଲେ ଡ୍ୟୁଟିରୁ, ଗାଧଲେ, ଖାଇଲେ, ଟିକେ ରେଷ୍ଟ କଲା ପରେ ଇଟା ଆମେ 6, 6:30 ହେଇଯାଇଥିଲାନ। ତ ଶୁଇ ପଡଲୁ ଦୁଇଟା ପୁରା। ତାପରେ ବି ଶୁଇଲେ ଯେ ପୁରା ଶୁଇ ପଡଲୁ, ମୁଇଁ ବି ଶୁଇ ପଡଲି, ସିଧା 6 ବଜେ ଉଠଲୁ। ଆଉ ଏଇଟା ବୁଲି ଯିମୁ କହିକରି ବାହାରଲୁ, ସନ୍ଧ୍ୟା ସନ୍ଧି ଦେଇଦେଲି ଆଉ ବୁଲି ଯିବାର୍ ଲାଗି ଏଇଟା ବାହାରଲୁ, 7 ବଜେ ଥିଲାନ। ତ ଏଇଟା ପଞ୍ଚମୁଖୀ ହନୁମାନ ମନ୍ଦିର ଦେଖି ପାରୁଥିବେ। ଆମରନୁ ଜଷ୍ଟ 2 କିଲୋମିଟର ହେବା ଲେଖେ ଲାଗୁଛେ। ତ ଆମେ ଏଇଟା ଯାଉଛୁଁ ଜଗନ୍ନାଥ ମନ୍ଦିର। ତ ଜଗନ୍ନାଥ ମନ୍ଦିର ବୁଲି ବୁଲା କରି ହେଦି ଆମେ ଗୁପଚୁପ ଟିକେ ଖାଇକରି ପଲେଇ ଆସ୍ଲୁ କହୁଁ ତ, ବେଶୀ ନି ବୁଲି। ଆଉ ଜଗନ୍ନାଥ ମନ୍ଦିର ହେଲେ ଯାଇଥିନୁ, ବିଗ ବଜାର ହେଲେ, ଇ ବିଗ ବଜାର କହୁଛେଁ, ବଜାର କୋଲକାତା ହେଲେ ଯାଇଥିନୁ। ତ ଏଇଟା ଗୁଟେ ତେଲୁଗୁ ମାନଙ୍କର ମନ୍ଦିର ଅଛେ। ତ ମୁଇଁ ଟିକେ ଟିକେ ସବୁକେ ଭିଡିଓ କରି ପକେଇଥିଲି କହୁନ୍ ତ, ଯିବାର ଭିଡିଓ ଏଇଟା, ବେଶୀ ଭିଡିଓ ବି ନି କରି। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଆଉ ଏଇଟା ଆମେ ମନ୍ଦିରକେ ପହଞ୍ଚିମୁ, ଆଉ ଟିକେ ଅଛେ। ତ ଆମେ ଏଇଟା ଦେଖିପାରୁଥିବେ, ମନ୍ଦିରକେ ପହଞ୍ଚି ଗଲୁନ। ଏଇଟା ଭଗବାନ ଦେଖା ଯାଉଛନ୍, ଦେଖିପାରୁଥିବେ। ଦର୍ଶନ କରିଦଉନ୍ ଟିକେ ଟିକେ, ଆପଣମାନଙ୍କୁ ବି ମୁଇଁ ସେୟାର କରିଦଉଛେଁ। ତ ଏଇଟା ମୁଇଁ ଏଇଟା ଭିତରକେ ଢୁକୁଛୁଁ। ତ ଡେଭ୍ରି ସାଇଡ୍ ଦି ଅଛନ୍ ମହାପ୍ରଭୁ, ଆଉ ଭୁଜନି ସାଇଡ୍ ଦି ଅଛନ୍ ବଜରଙ୍ଗବଲି। ତ ମୁଇଁ ଇଣ୍ଟେରିୟର ଟିକେ ଦେଖେଇ ଦେଉଥିଲି, କେତେ ସୁନ୍ଦର କରିଛନ୍। ଦିନ ବେଲି ଆସ୍ମୁ, ଏଇଟା ବଜରଙ୍ଗବଲୀକେ ଦର୍ଶନ ବି କରିଦଉଁ। ତ ଇଣ୍ଟେରିୟର ଟିକେ ଟିକେ ଦେଖଉଥିଲି ଯେ ଏଇଟା ମହାପ୍ରଭୁକେ ହେଲେ ଟିକେ ଟିକେ ଦର୍ଶନ କରିଦଉନ୍ ସମସ୍ତେ। ଆଉ ଇଟା ଦେଖିପାରୁଥିବେ, ମୁଇଁ ଟିକେ ତାକୁ କହୁଥିଲି ଦେଖ ଟିକେ କହିକରି, ତ ଲାଇଟ୍ ବି ବେଶୀ ଭଲ୍ ନି ଆସୁଥାଇ କହୁନ୍ ତ। ତ ଏଛିନି ଆସଲା ଭଲ୍, ମାନେ ଲାଇଟ୍‌ର ଅପୋଜିଟ୍ ସାଇଡ୍ ରହେବ ବେଲେ ତ ଭଲ୍ ନି ଆସେ ନା, ସେଥିର୍ଲାଗି ବୋଲି ହେନ୍ତା। ତ ଇଟା ଯିବ ମନ୍ଦିର ଭିତରକେ। ତ ଦେଖିପାରୁଥିବେ ଆମେ ଗନୁ, ତ ବେଶୀ ଭିଡିଓ ମୁଇଁ ନି କରି, ଟିକେ ଟିକେ କରିଛେଁ। ତ ଇଟା ମନ୍ଦିର ନିକେ ପହଞ୍ଚି ଗଲୁନ। ତ ଚାଲୁନ୍ ମନ୍ଦିରର ଉପର ସାଇଡ୍‌ରେ ହେଦି ରାଉଣ୍ଡ ଗୁଟେ ମାରମା। ତ ହେଦି ଦେଖୁନ୍, ଇଟା ସେ କାର୍ତ୍ତିକ ପୂର୍ଣ୍ଣିମା ବେଲେ ଯେନ୍ ହେସି ରାସ ପୂର୍ଣ୍ଣିମା କହେସନ୍, ସେଥି ଖାଇବାର୍ କେ ଦେସନ୍, ତ ଏନ୍ତା ଟାଇଲ୍ ଲଗେଇ ଦେଇଛନ୍। ତ ଇଟା ମୁଇଁ ଫଟୋ ଉଠଉଥିଲି ବେଲେ ଦେଖିପାରୁଥିବେ ମୁଇଁ ଟିକେ ଠାନେ ଅଟକି ଯାଇଥିଲି। ତ ଇଟା ମୁଇଁ ଫଟୋର ପୋଜ୍ ଦଉଥିଲି, ଏଥିର୍ ଲାଗି ବୋଲିକରି ମୋବାଇଲ କେ ତଲ୍ କରିଦେଇଥିଲି ଆଉ ଶୋ ନି କରୁଥାଇ କି ମୁଇଁ ଭିଡିଓ କରୁଛେଁ ବୋଲିକରି। ତ ଦେଖୁ, ଇଟା ମହାପ୍ରଭୁ, ଇଟା କାଁ ନୃସିଂହ ଭଗବାନ। ତ ଆଉ କେନ୍ କେନ୍ ଦେବା ଦେବୀ ରଖିଛନ୍ କହୁନ୍ ତ, ଚାରି ଦିଗ୍ ଦି ଗୁଟେ ଗୁଟେ, ମୁଇଁ ତ ନି ଜାନି କ୍ଲିୟର କରି। ତ ଦିନ ବେଲା ଆମେ ଯାଇ ନି ପାରବାର୍, ଆପଣମାନକୁ ଆଉ କାଣା ଆମେ ସେୟାର କରମି କହୁନ୍? ଦିନ ବେଲା ଗଲେ ଭଲ୍ ଲାଗତା ଯେ, କେଭେ ଗୁଟେ ଯିମୁ, କିନ୍ତୁ ଥଣ୍ଡା ପଡୁ ଟିକେ, ଥଣ୍ଡା ପଡୁ, ନହେଲେ ମାନେ ଏନ୍ତା ଖରା ମାସେ ବି ଯିମୁ ଯେ, ଦେଖୁଁ କେଭେ ଯିମୁ ଯେ, ଭଗବାନ କେଭେ ଡୋରି ଲଗଉଛନ୍ ଦିନ ବେଲା ଆସ ବୋଲିକରି ତ ତେଭେ ଯିମୁ। ତ ଏଇଟା ବସିଥିଲୁ ସେନ ଦର୍ଶନ କରି କୁରା କରି ଆସିକରି ଇନ ବସିଥିଲୁ ବୋଲେ ଏଇଟା କାଏଁ କାଏଁ କଥା ହଉଥିଲୁ ଆଉ ମୁଇଁ ହସୁଥିଲି କାଁ କାଣା କହିକରି ତାକୁ। ତ ଦେଖିପାରୁଥିବେ, ଏଇଟା ମାନେ ସେ ସିଢ଼ି ଯେନ୍ ଥିଲା ଚଢ଼ବାର୍ ଲାଗି ବସିଥିଲେ ସମସ୍ତେ, ତ ଆମେ ସେ ସିଢ଼ିରେ ଉପରେ ବସିଛୁଁ। ଆଉ ଏଇଟା ରାସ୍ତା ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ, ଦେଖିପାରୁଥିବେ ଏଇଟା ବାହାରବାର ରାସ୍ତା, ମାନେ ଢୁକବାର ରାସ୍ତା ବି ବାହାରବାର ରାସ୍ତା ବି ଆଏ। ତ ଦେଖୁନ୍, ତ ଏଇଟା ଆମେ ଏଛିନିକା ଯାଉଁ ବୋଲିକରି କହେନୁ ଆଉ ପଲଉଥିନୁ ବେଲେ ଏଇଟା ମୁଇଁ ବ୍ୟାକ୍ କ୍ୟାମେରା ଟିକେ କରିଦେସି କହିଲି ଆଉ ଟିକେ ବସି କହିଲି ଆଉ ବ୍ୟାକ୍ କ୍ୟାମେରା କରି କରି ସେଟା। ତ ଏଛିନିକା ଆମେ ପଲଉଛୁଁ। ତ ଏଇଟା ଦେଖିପାରୁଥିବେ, ଆମେ ଇ ବଜାର କୋଲକାତା ନିକେ ଯାଇଥିନୁ। କହୁନ୍ ତ ବଜାର କୋଲକାତା ନେ ଭିଡିଓ କାଁ ହେଲା ଯେ ନି କରି, କାଏଁ କି ସମସ୍ତେ କହେବେ ନାଇଁ ମ୍ୟାଡମ୍ ଭିଡିଓ ନି କରୁନ୍ ବୋଲି ମନା କରସନ୍ ସମସ୍ତେ, ସେଥିର୍ଲାଗି ବୋଲିକରି ମୁଇଁ ଭିଡିଓ ନି କରି କହୁନ୍ ତ କିଛି ବି ସେୟାର ନି କରି। ତ ଯେନ୍ ଯେନ୍ଟା ମୋର୍ ଦ୍ୱାରା ହେଇଛେ ଟିକେ ଟିକେ। ତ ଏଇଠାନୁ ବଜାର କୋଲକାତା ଟିକେ ଢୁକଲୁ, ତାରପରେ ଘରକେ ପଲେଇ ଆସନୁ। ତ ଏଇଟା ଘରକେ ଆସବାର, ଏଇଟା ବଜାର କୋଲକାତାନୁ ବାହାରି କରି ଏଇଟା ଭି ମାର୍ଟ ଦେଖିପାରୁଥିବେ, ବଜାର କୋଲକାତା ଭି ମାର୍ଟ ପାଖେ ପାଖେ ଅଛେ। ତ ଏଇଟା ଆମେ ପଲେଇ ଆସୁଛୁଁ, ଆମେ କିଛି ବି ଭିଡିଓ ନି କରି। ତ ଭିଡିଓଟାକେ ଏନ୍ଜୟ କରୁନ୍ ଆପଣମାନେ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ଆମେ ଯାଇଥିଲୁ ଜଗନ୍ନାଥ ମନ୍ଦିର ବୁଲି ଆଉ ହେଦି ଗୁପଚୁପ ଖାଇକରି ପଲେଇ ଆସିଛୁଁ। ତ ଏଛିନିକା ଘାଏ ଛାଡ଼ିକରି ଖାଏମୁ ଖାନା ପିନା। ତ ଚାଲୁନ୍, ଆଜିର ଭିଡିଓଟା ଏନ ଏଣ୍ଡ କରୁଛେଁ। ଆମର ଚ୍ୟାନେଲ କେ ଯଦି ନୂଆ ଅଛ, ଆମର ଚ୍ୟାନେଲ କେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। କ୍ରିକେଟ ଫ୍ୟାନ୍ ଦେଖ, କ୍ରିକେଟ ଫ୍ୟାନ୍ IPL ଲାଗି ପୁରା ପାଗଲାନ। କିଏ କିଏ ପାଗଲ ଯେ କମେଣ୍ଟ କରି କରି ନିଶ୍ଚୟ କହେବ IPL ଲାଗି। ମତେ ତ କ୍ରିକେଟ ଭଲ ଲାଗେନି, ମାନେ ଦେଖୁଛନ୍ ବୋଲି ମୁଇଁ ଜାନି ପାରୁଛେଁ, ନହେଲେ ମତେ କ୍ରିକେଟ କହିଲି ପୁରା ମତେ କ୍ରିକେଟ ବିଲକୁଲ ଭଲ ଲାଗେନି ଟୋଟାଲି। ତ ଚାଲୁନ୍, ଆଜିର ଭିଡିଓଟା ଏଣ୍ଡ କରୁଛେଁ। ତ ଫେର୍ ଦେଖା କର୍ମା ଗୁଟେ ନେକ୍ସଟ ଭିଡିଓରେ। ତ ଗୁଡ୍ ନାଇଟ୍। ଏଛିନି କେତେ ଟାଇମ୍ ହେଇଗଲାନ? 9 ବଜିଲାନ। ଗୁଡ୍ ନାଇଟ୍, ଆମେ ଖାନା ପିନା କରସୁଁ।